ହାଏ ଗାଏସ୍, ମୁଇଁ ଆପଣମାନଙ୍କର ପ୍ରିୟ ଆଶିକ କୁମାର। ତ ପୁଣି ଥରେ ମୋର୍ ନୂଆ ବ୍ଲଗ୍ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆପଣମାନେ କେନ୍ତା ଅଛନ୍? ଭଗବାନ କୃପାରୁ ଭଲ୍ ଏଖା ଥିବେ। ଏଇଟା ମୋର୍ ଟକଲୁ ଛୋଟ ଭାଇ। ଦେଖୁଥିବ, କୁସମ ଖାଇଛେ ତ ତାର୍ ଲାଗି କୁସମ ଦିଟା ଆନିଦେମି, ଖାଇବା। ଆଉ ମୋର୍ ନୁନ୍ ମିର୍ଚା ରେଡି ହେଇ ସାରିଲାନ ଏଇଟା। କାଢ଼ି ନି ପାରଲି। ତ ଇଟା ନି ହେଲେ ଟେଷ୍ଟ ନି ଆସେ, ହେଥିର୍ ଲାଗି ଇଟା ଧରିଛେ ସ୍ପେସିଆଲ। ଖାଇବାର୍ କେ ଭଲ୍ ଲାଗ୍ବା। ଟକଲୁ ଦିଟା। ନଗଲୁ ଗୁଟେ, ଟକଲୁ ଗୁଟେ, ନାଇଁ କାଁ? ତ ଚାଲ ଆଗେ ଆଗେ। ମୋର୍ ସାଙ୍ଗମାନେ ହେନ ଦିଟା ଅଛନ୍, ଡାକୁଛନ୍, ଯାଉଛେ। ଓ। ହାଏ। ତ ରେଡି ମୁଇଁ ବାହାରି ସାରିଲିନ। ତ ଆଗେ ଆଗେ ଯିମା। ତ ହାଏ, ଯାଉଛେ ମୁଇଁ ଏଇଟା କୁସମ ଖାଇ। ତ ଚାଲ। ଏକଲା ଇନ କିଏ ସାଙ୍ଗ ଅଛନ୍ ଆଗାଡ଼େ। ଏଟା ତ ଖରାର କଥା ଆଉ କାଣା କହେମି, ଯେନ୍ ପ୍ରକାର ଖରା କରୁଛେ ଦେଖୁଥିବ, 45 ଡିଗ୍ରୀ ଖରା ଆମର୍ ଗାଁନ ଆଡ଼େ। ତ ଆଜି ଯିମା ସାଙ୍ଗମାନଙ୍କର ସାଙ୍ଗେ ଟିକେ କିଛି କୁସମ ଖାଇକରି ମଜା ମସ୍ତି କର୍ମା, କୁସମ ଖାଇ ମଜା ନେମା। ତ ଆଗେ ଆଗେ ଦେଖି ଚାଲ, କେନ୍ତା ଲାଗ୍ସି। ମୁଇଁ ଯାଉଛେ, ଦେଖ, ଏନ୍ତା କିଛି ଭିଉ ଅଛେ, ଏକଲା ଯାଉଛେ ନ। ତମେ ଭାବୁଥିବ କି ଏକଲା କୁସମ ଖାଇ ଯାଉଛେ। ହଁ, ମୁଇଁ ଯାଉଛେ ଏକଲା, ହେଲେ ସିଆଡ଼େ ମୋର୍ ଦୋସ୍ତ ଜାନ୍ ମାନେ ଅଛନ୍। କଲ୍ କରିଥିଲେ ତ, ଆ କୁସମ ଖାଇମା କହିକରି। ତ ଯାଉଛେ, ଏନ୍ତା ଅଛେ ଭିଉ ଦେଖ। ତ ଭିଉ ଇ ପ୍ରକାରରେ ଅଛେ। ତ ଗାଏସ୍, ମୁଇଁ ପାଖ୍କେ ଆସି ସାରିଲିନ, ସେ ଗଛ୍ ପାଖ୍କେ। ଦେଖମା, ମତେ ତ ଗଛ୍ ଚଢ଼ି ନି ଆସେ। ସେ ମୋର୍ ସାଙ୍ଗମାନେ ଅଛନ୍ ଦୁଇଟା, ସେମାନେ ଚଢ଼ବେ ତୁଲିଛନ୍ କି କାଣା ଦେଖମା। ଆଉ ପାଖ୍କେ ଆସଲିନ, ଚାଲ, ଇହାଦେ କୁସମ ଦେଖାମା। ହାଏ, ତ ଫାଇନାଲି ମୁଇଁ ପହଞ୍ଚି ସାରିଲିନ କୁସମ ଗଛ୍କେ। ଆଉ ଇହାଦେ ଖାଏମା। ତ ଅଛନ୍ ଇନ ଦେଖୁଥିବ ଆମର ଭାଡୁ ଦୋସ୍ତ ମାନେ, ଭାଇ ଲୋକ୍। ଯେ ଏଇଟା ମତେ କଲ୍ କରିଥିଲେ, କଲ୍ କରିଥିବାରୁ ମୁଁ 15 ମିନିଟ୍ ପରେ ଏଇଟା ପହଞ୍ଚି ଯାଇଛେ। ଆଉ ଏଇଟା କୁସମ ଗଛ। ଇହାଦେ ପୁରା ନୁନ୍ ମିର୍ଚା ଆନଛେ, ଲାଲ୍ ଲାଲ୍ଟା, ପୁରା କଲା କଲାଟା, ଖେମି ପୁରା ଶାଗୁଆଟା। ଝାଡ଼ା ବସଲା ବେଲେ ବାହାରିବା ପୁରା, ନି ଜାନି କେନ୍ତାଟା ଯେ। ରହ ଟିକେ। ତ ସବୁ ଭାଇ ଲୋକ୍ ମାନେ ଅଛନ୍ ଇନ, କୁସମ ଖାଉଛନ୍। ମତେ ଡାକିଥିଲେ, ମାନେ ଅଧା ଅଧା ପେଟ୍ ପୁରେଇ ସାରିଲେ ନା, ଦେଖୁଛ କେ? ଏନ୍ତା ଗୋଟେ କରସନ୍। ତ ଏଇଟା ଆଗରୁ ନୁନ୍ ମିର୍ଚା ବି ରେଡି ଥିଲା, ମୁଇଁ ବି ଆନୁଥିଲି, ଅଲରେଡି ଆଗରୁ ଏକା ଥିଲା। ତ ରମେଶ ଦୋସ୍ତ ଆଉ ପିଣ୍ଟୁ ଦୋସ୍ତ କେ ଦେଖୁଥିବ, ଏଇଟା ଆଗରୁ ଖଉଛନ୍ ନଇଁ ମାନେ। ତ ଏଇଟା ମୋର୍ ଭାଇ କୁସମ ଧରିଛେ, ଦେଖ, ଏନ୍ତା ଥିସି କୁସମ। ୟାର ଟିକେ ଛୋଟ ଛୋଟ ଅଛେ, ପହେଲା ହଉଛେ ତ, ଆଉ କିଛି ଦିନ ଗଲା ପରେ କୁସମ ହେବା, ଆଉ ଟିକେ ବଡ଼ ବଡ଼ ହେବା, ଆଉ ପାଚବା ଯଦି ଭଲ୍ ଲାଗ୍ବା ଆଉ ଟିକେ। ଆଉ କିଛି ଦିନ ଗଲା ପରେ ଭଲ୍ ଲାଗ୍ବା। ତ ଇଟା ନୁନ୍ ମିର୍ଚା ଆନିଥିଲେ ବାଟଲାଟା, ଖାଏମି। ସେମାନେ ଖଉଛନ୍ ନ, ମତେ ଡାକିଥିଲେ ଆର୍ ସେମାନେ ଆଗରୁ ଖଉଛନ୍ ନ। ଫିଲହାଲ୍ ସେମାନଙ୍କର ଅଧା ପେଟ୍ ପୁରି ଗଲାନ। ଇହାଦେ ମୁଇଁ ଖାଏମି। ଆଗେ ତ ଆମେ ଛୁଆ ଥିଲା ବେଲେ ପତର୍କେ ଡବଲା ବନେଇକରି ଖଉଥିଲୁ ଚିଟକି କରି। ତ କାଁ କରବ, ଏବେ ଆଉ ସେ ଛୁଆ ନିନ, ଆଉ ଟାଇମ୍ ବି ନି ହେବାର୍ ତେଲ୍ କୁସମର। ତ ନୁନ୍ ମିର୍ଚାରେ ଏକା ଖାଏମା ଏନ୍ତା। ତ ଆଗେ ଚାଲ, ଦେଖି ଚାଲ କେନ୍ତା ଖାଏମା। ତ ସେମାନେ ଖଉଥିଲେ ନ, ମୁଇଁ ଆସ୍ଲି ଆଉ ଇଟା ଖଉଛେ, ଅଧା ଅଧା ସେମାନେ ଖେଇ ସାରିଥିଲେ ନ। ଓ, କି ଟେଷ୍ଟ ଲାଗୁଛେ ମୋ ମା କି। ଯଦି କାହା କାହାକେ ମନ୍ ଲାଗୁଛେ ବୋଲେ ଆସ ଖାଏମା ସାଙ୍ଗେ। ଦେଖ ଏଟା କୁସମ। ନୁନ୍ ଦି ଖାଇବ ତାର୍ ଗୁଟେ ଅଲଗା ମଜା। ହଁ, ନୁନ୍ ମିର୍ଚା ବାଟି କରି। ଦେଖୁଥିବ, ଏଇଟା ଖଉଛେଁ ମୁଇଁ। ବାଃ, କି ମଜା ରେ ଭାଇ। ତ ସେମାନେ ଖାଇ ସାରିଦେଲେନ, ଆଗରୁ ଖାଉଥିଲେ, ତାକର୍ ପେଟ୍ ଭରି ସାରଲାନ। ତ ସେମାନେ ଇହାଦେ ନି ଖାଉନ କହୁଛନ୍। କାଁ କରବ, ମୁଇଁ ପଛର ଲୋକ୍ ପଛେ ପଛେ ଆସଲି, ତ ଏକଲା ଖାଉଛେ, ସେମାନେ ନି ଖାଇବାର୍ ନ ଇହାଦେ। ଦେଖ, ଗୁଟେ ହାତେ ନୁନ୍ ଆଉ ଗୁଟେ ହାତେ କୁସମ୍ ଆନି ଆନି କେନ୍ତା କେଚୁଛେ ଦେଖୁଛ କେଁ? ଓ, କୁସମ୍ ଖାଇବାର୍ କି ମିଠା ରେ ଭାଇ, କି ମଜା ଲାଗୁଛେ। ଇହାଦେ କଇଁଲି ଅଛେ ତେଲ୍, ତ ଏତ୍କି କମ୍ ଟିକେ ମିଠା ଲାଗୁଛେ। ଆଉ କିଛି ଦିନ ଗଲା ପରେ ଜୁରବା, ପାଚବା, ତ ଆଉ ଟିକେ ଭଲ୍ ଲାଗ୍ବା ଖାଇବାର୍ ଲାଗି। ତ କିଏ କିଏ ଖାଇଛ, ଆଉ କାହାକେ କୁସମ୍ ଖାଇବାର୍କେ ଭଲ୍ ଲାଗ୍ସି, ମତେ କମେଣ୍ଟ ବକ୍ସରେ ବତାବ। ଆଉ ସାଙ୍ଗେ ଯିମା ଖାଇ, ଦିନେ ଆସ୍ବ। ଜହ ଖାଇଦେଲି। ଗହରିଗଲା, ସିରନ୍ ସୁଗୁନି ବାହାରିଗଲା ରେ ବୁଆ। ତ ଦେଖ, ଏତେ ଥିଲା, ସରେଇ ଦେଲି। ଇଟା ଖାଲି ଛିଲପା ଏଟା। ଏଟା ଏତେ ଖେଇଛେ, ପଡ଼ିଛେ ଦେଖ। କେତେ ଖାଇବ? ଜି ଜଲି ଗଲା ନା ଯେନ୍ ରାଗ ଜି। ତ ଚାଲ, ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା? ଆଉ କୁସମ୍ ଖାଇଲି, ମତେ ତ ବହୁତ ଭଲ୍ ଲାଗଲା। ତ ଭିଡ଼ିଓ ତମକେ ମାନକେ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଯେ ମାନେ ନି କରି, ଆଉ ମୋର୍ ଭିଡ଼ିଓକେ ଗୁଟେ ଟଚ୍ କିନା ଲାଇକ୍ ଟେ କରିଦେବ, ହାଁ। ତ ମୁଇଁ ଖାଇସାରିଲି, ଯାଉଛେନ, କିଛି ମୋର୍ ଭାଇମାନଙ୍କର ଲାଗି ଆନିଦେମି କହିଥିଲି, ଇଟା ସେମାନଙ୍କର ଲାଗି ନେଇ କରି ଯିମି। ତ ଏତ୍କିରେ ମୋର୍ ଭିଡ଼ିଓ ଏଣ୍ଡ କରୁଛେ, ଦେଖା ହେମା ଆଉ ଗୁଟେ ବ୍ଲଗ୍ ଭିତରେ। ତବ ତକ୍ ୱେଟିଂରେ ରହୋ।